ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ମିନି ଭ୍ଲଗ୍‌ରେ। ଆଉ ଇଟା ସେ ଦିନର୍ ଭିଡ଼ିଓ ଯେନ୍ଟା ମା ମୁଇଁ ଟ୍ରେନ୍ ବାହାରି କରି ସଡନଲି ଯାଇଥିଲୁ କେନ୍ ଜାଗାକେ। ଇ ଭିଡ଼ିଓକେ ଆପଣ କଣ୍ଟିନ୍ୟୁ କରୁନ୍ ଯେ ଜାନିପାରବେ ଆମେ କାହିଁ ଯାଇଥିଲୁ। ତାପରେ ଇଟା ମା, ମୁଇଁ, ଭାଇ ବାହାରି ଗନୁ ଆମେ ସେ ଜାଗାକେ। ଆପଣମାନଙ୍କୁ ଟିକେ ରାସ୍ତାର ଭ୍ୟୁ ଦେଖେଇ ଦଉଛେଁ। ବହୁତ ହି ସୁନ୍ଦର ଥିଲା, ମୌସମ ସେଦିନ ବହୁତ ହି ଭଲ୍ କରିଥିଲା। ଗାଁର ଭ୍ୟୁ କିଛି ଅଲଗ୍ ହି ଥିସି। ତାର୍ ପରେ ଆମେ ସେ ଜାଗାକେ ପହଞ୍ଚି ଯାଇଥିଲୁ, ଯେନ୍ ଜାଗାରେ ମୋର୍ ଥିଲା ଏକ୍ଜାମ୍। ଇଟା ଛେନ୍ଦିପଡ଼ା ଡିଷ୍ଟ୍ରିକ୍ଟର ଗୁଟେ କଲେଜ୍ ଥିଲା, ଯେନ୍ଟା ଅନୁଗୁଳରେ ପଡ଼୍ସି। ହେଲା, ମତେ ବହୁତ ହି ଭଲ୍ ଲାଗଲା। ତାପରେ ଇଟା ଦେଖୁନ୍, ମୁଇଁ ଆପଣମାନଙ୍କୁ ଟିକେ ଚାରିଆଡ଼େ ଭିଡ଼ିଓ କରି କରି ଦେଖେଇ ଦଉଛେ। ମୁଇଁ ଏକ୍ଜାମ୍ ଦେଇ ସାରିଲା ପରେ ଆସିକରି ଇଟା ଭିଡ଼ିଓ ବନଉଥିଲି। ତାପରେ ଇଟା ଆମେ ଏକ୍ଜାମ୍ ସରିଲା ପରେ ମା ମୁଇଁ ଇଟା ବାହାରି ଗନୁ ଘରର୍ ଲାଗି। ଘରର୍ ଲାଗି ବାହାରିଲା ପରେ ଇଟା ଧୀରେ ଧୀରେ ଏତେ ସୁନ୍ଦର ଜାଗା ଆଉ ଜଙ୍ଗଲ ଭିତରେ ଥିଲା ନା, ମାନେ ଡର ବି ଲାଗୁଥିଲା, ବହୁତ ଭଲ୍ ବି ଲାଗୁଥିଲା। ରାସ୍ତାରେ ଆଇଲା ବେଲେ ପଡ଼ିଥିଲା ଏଇଟା ମା'ଙ୍କର ଗୁଟେ ମନ୍ଦିର୍, ବହୁତ ହି ସୁନ୍ଦର ମନ୍ଦିର୍। ତାପରେ ଏଇଟା ମା ମୁଇଁ ଭୋଗ ଟିକେ କିନଲୁ ମା'ଙ୍କର ଲାଗି। ତାପରେ ଏଇଟା ବାହାରି ଆଗେ ଆଗେ ଚାଲନୁ ମା'ଙ୍କର ନିକେ। ମା'ଙ୍କର ନିକେ ଦେଖୁନ୍, ଏଇଟା ମା ବାୟାଣୀ ପୀଠ ଲେଖା ହେଇଥିଲା। ତାପରେ ଏଇଟା ଦେଖୁନ୍, ବହୁତ ମନ୍ଦିରେ ତ ଭିଡ଼ିଓ କରବାକେ ଆଲାଉ ନାଇଁ ଥିସି, ତ ମୁଇଁ ସେନର୍ ପଣ୍ଡିତକେ ପଚାରଲି କି ମୁଇଁ ଭିଡ଼ିଓ ବନେଇ ପାରମି କେଁ? ତ ସେ ମତେ ଆଲାଉ କଲେ, ତ ମୁଇଁ ହେଥିର୍ଲାଗି ଭିଡ଼ିଓ ଟିକେ ବନେଇଦେଲି। ଆପଣମାନଙ୍କୁ ଦେଖୁନ୍, ଦେଖଉଛେ, ବହୁତ ସୁନ୍ଦର, ବହୁତ ଜାଦା ହି ସୁନ୍ଦର ଥିଲା। କାଁ କରିକି ଏଇଟା ଜଙ୍ଗଲ ଭିତରେ ବହୁତ ସେ ଏରିଆରେ ନା ଆପଣମାନଙ୍କୁ ବହୁତ ହି ଶାନ୍ତି ଫିଲ୍ ହଉଥିଲା। ମତେ ତ ବହୁତ ଜାଦା ଲାଗୁଥିଲା କି ମୁଇଁ ସେନୁ ଆଉ ଆସେ ନାଇଁ, ହେଲା। ପରେ ଏଇଟା ମୁଇଁ ମନ୍ଦିର୍ ଚାରିଆଡ଼େ ଆପଣଙ୍କୁ, ଇନେ ଛୁଆମାନଙ୍କର ମୁଣ୍ଡନ ହେସି, ଯେନ୍ ହେୟାର ଚୁଟି ମୁଣ୍ଡନ ହେସି, ତ ଆପଣମାନଙ୍କୁ ଦେଖେଇ ଦଉଛେ। ପାହାଡ଼ ଭିତରେ ଇ ମନ୍ଦିରଟା ହେଇଛେ, ବହୁତ ହି ସୁନ୍ଦର ହେଇଛେ ନା ଫ୍ରେଣ୍ଡସ୍? କମେଣ୍ଟରେ ଜରୁର ବତାବେ। ହେନେ ଗୁଟେ ଛୋଟିଆ ପାର୍କଟେ ବି ଥିଲା, ଯେନ୍ଟା ମୁଇଁ ଆପଣଙ୍କୁ ଛୋଟିଆ କ୍ଲିପ୍‌ଟେ ଦେଖେଇ ଦଉଛେ। ଜିରାଫ ବନିଥିଲା, ହେଲା, ବହୁତ ସୁନ୍ଦର ହି ଥିଲା। ମା ଆଉ ଭାଇ ଉପରେ ଚଢ଼ି ଯାଇଥିଲେ, ବଟ୍ ମୁଇଁ ନାଇଁ ଚଢ଼ି, ହେଲା। କେତେ ସୁନ୍ଦର ପ୍ୟାରା ନଜାରା ହେଲା, ହରିୟାଲି ଚାରିଆଡ଼େ। ହେଲା, ମୁଇଁ ଏଇଟା ଭିଡ଼ିଓ ଆପଣମାନଙ୍କୁ ଦେଖେଇଦେଲି। ହେଲା, ସେନେ ଗୁଟେ ନଦୀରେ ବି ଥିଲା ସାଇଡ଼୍‌ରେ, ସେ ଆର୍ ଜାଗାକେ ମୁଇଁ ଆଉ ଯାଇ ନାଇଁ ପାରି। ତାର୍ ପରେ ଇଟା ବାହାରି ଗଲୁ ଆମେ ଘରର୍ ଲାଗି। ରାସ୍ତାର ନଜାରା ଆଉ ଭ୍ୟୁ ଦେଖୁନ୍, ଇ ରାସ୍ତାରେ ଆସିଥିଲୁ ଆମେ। ହେଲା, ଯେ ମୁଇଁ ଆପଣଙ୍କୁ ସେ କ୍ଲିପ୍‌ରେ ନାଇଁ ଦେଖେଇ ପାରି, ଇ କ୍ଲିପ୍‌ରେ ଦେଖୁନ୍। ହେଲା, ବହୁତ ହି ଡେଞ୍ଜର ରାସ୍ତା ଥିଲା, ମାନେ ଦୁହି ସାଇଡ଼୍ ଜଙ୍ଗଲରେ ଆମେ ଏଇଟା ଟିକେ ଛୋଟିଆ ଗେପ୍ ରାସ୍ତାରେ ସିଆଡ଼ୁ ଗାଡ଼ି, ଏତେ ଜଙ୍ଗଲ ରାସ୍ତା ଆମେ କ୍ରସ୍ କରି କରି ତାର୍ ପରେ ଟ୍ରେନ୍‌ରେ ବସିଗଲୁ। ମୋର୍ ମନ୍ ଦୁଃଖ ଥିଲା କି ଫାର୍ଷ୍ଟ ଟାଇମ୍ ମୁଇଁ ଗାଁକେ ଆସ୍ଲି ଆଉ ସଡନଲି ପଲେଇଗଲି। ତାପରେ ଇଟା ଟ୍ରେନ୍‌ରେ ଆମେ ଦୁଇ ମା ଝି ବସିଗଲୁ। ମୋର୍ ଭାଇ ଛାଡ଼ିକରି ଆମକୁ ପଲେଇ ସାରିଥିଲା। ତାପରେ ଇଟା ଦୁଇ ମା ଝି ଆମେ ବସିକରି ଆଏଲୁ। ମୋର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନେ ଜରୁର କମେଣ୍ଟରେ ବତାବେ। ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିଦେବେ ଫ୍ରେଣ୍ଡସ୍। ଆଉ ମୋର୍ ନୂଆ ଚ୍ୟାନେଲ୍‌କେ ସପୋର୍ଟ କରବେ। ତବ ତକ୍ ଲାଗି ବାଏ, ଜୁହାର, ଜୟ ମା ସମଲେଇ।